Friends, good morning, welcome to my new vlog. ଆମେ ହେଲା ନୂଆ ଗୁଟେ ଡିଷ୍ଟ୍ରିକ୍ଟ ଆସିଛୁଁ, ଯେନ୍ଟାକି ହେଲା କେନ୍ଦ୍ରାପଡ଼ା। ତ କେନ୍ଦ୍ରାପଡ଼ାର ଏଇଟା ହେଲା ହନୁମାନ ମନ୍ଦିର। ହନୁମାନ ମନ୍ଦିରରେ ଆମେ ଦର୍ଶନ କରିକିନା ଆଉ ଗୁଟେ ନୂଆ ଜାଗାକେ ଯିମା। ସେ ଜାଗାଟା ହେଲା ତୁଳସୀ କ୍ଷେତ୍ର, ଯେନ୍ଟାକି କେନ୍ଦ୍ରାପଡ଼ାରେ ଅଛେ। ତ ଚାଲୁନ୍, ସେ ଜାଗାକେ ଆପଣମାନକେ ଦେଖାମା ଆଉ ଭଗବାନକେ ଦର୍ଶନ କରାମା। ଏଇଟା ହଉଛେ ସେ ମନ୍ଦିରର ପାଚେରୀ, ଆପଣମାନେ ଦେଖିପାରବେ। ଫାଇନାଲି ଆମେ ପହଞ୍ଚି ଗଲୁ ଶ୍ରୀ ଶ୍ରୀ ବଲଦେବ ଜୀଉ ମନ୍ଦିର କେନ୍ଦ୍ରାପଡ଼ାରେ। ଆପଣମାନେ ଦେଖିପାରବେ, ବହୁତ ସୁନ୍ଦର ଅଛେ ମନ୍ଦିର। ତ ଏବେ ମନ୍ଦିର ଭିତରକେ ଆପଣମାନକେ ନେଇକିନା ଯିମା। ଆମେ ତ ମନ୍ଦିର ଭିତରେ ଏଣ୍ଟ୍ରି କରି ସାରଲୁନେ, ଆଉ ଆପଣମାନେ ଦେଖିପାରବେ ତୁଳସୀ କ୍ଷେତ୍ର, ଯେନ୍ଟାକି କେନ୍ଦ୍ରାପଡ଼ାରେ ଅଛି, ବଲଦେବ ଜୀଉଙ୍କ ମନ୍ଦିର ବହୁତ ସୁନ୍ଦର ଦେଖାଯାଉଛି। ବଲଦେବ ଜୀଉଙ୍କ ମନ୍ଦିର ତ ବହୁତ ପୁରୁଣା ମନ୍ଦିର ଏ। ଆଉ ଇ ଜାଗାରେ ହେଲା ଆପଣମାନେ ଯଦି ରଥଯାତ୍ରା ଟାଇମରେ ଆସବେ ବେଲେ ବହୁତ ବଢ଼ିଆ ପୁରା ଭିଡ଼ ହେସନ୍ ଇ ଜାଗାରେ। ଆଉ ଦେଖିପାରବେ, ବହୁତ ଦୂରରୁ ଲୋକମାନେ ଆସିଛନ୍ ଆଉ ମନ୍ଦିର ବି ବହୁତ ସୁନ୍ଦର କିନା ବନେଇଛନ୍। ଇ ମନ୍ଦିର ଭିତରେ ଏକା ଛୋଟ ଛୋଟ ମନ୍ଦିର ମାନେ ବହୁତଟେ ଅଛି। ତ ଆପଣମାନକେ ଦେଖାବି କିନ୍ କିନ୍ ମନ୍ଦିର କାଣା ଏ। ତ ଦେଖିପାରବେ ଆପଣମାନେ, ପୁରା ଛୋଟିଆ ଛୋଟିଆ ମନ୍ଦିର ବି ଅଛି ଏଇ ଜାଗାରେ, ଆଉ ବହୁତ ସୁନ୍ଦର ଦେଖାଯାଉଛି। ତ ଏବେ ଆମେ ଯିମା ଶ୍ରୀ ନବଗ୍ରହ ମନ୍ଦିର ଓ ଶନି ମନ୍ଦିର। ତ ଚାଲନ୍, ଆପଣମାନକେ ଦେଖାମା। ଦେଖୁନ୍, ଏଇଟା ହେଲା ନବଗ୍ରହ ମନ୍ଦିର। ଯେତେ ବି ନଅଟା ଗ୍ରହ ଅଛେ, ସବୁ ଅଛେ ଏଇ ଜାଗାରେ, ଆପଣମାନେ ଦେଖିପାରବେ। ବହୁତ। ଏବେ ଆପଣମାନକେ ଦେଖାମା ଲକ୍ଷ୍ମୀ ମନ୍ଦିର, ଯେନ୍ଟାକି ଆପଣମାନେ ଜାଣିଥିବେ ଜଗନ୍ନାଥଙ୍କର ତାଙ୍କର ଧର୍ମପତ୍ନୀ। ତ ଚାଲନ୍, ଆପଣମାନକେ ଦେଖାମା ଲକ୍ଷ୍ମୀଙ୍କର ତାଙ୍କର ମନ୍ଦିର। ଦେଖିପାରବେ, ବହୁତ ସୁନ୍ଦର କିନା ପୁରା ସଜେଇଛନ୍ ଲକ୍ଷ୍ମୀଙ୍କ ମନ୍ଦିର। ଏଇଟା ବହୁତ ବଢ଼ିଆ ଲାଗିଲା ଏଇ ମନ୍ଦିରରେ। ହଁ, ଫଟୋଟେ। ଲକ୍ଷ୍ମୀ ପୂଜାରେ ମା ଲକ୍ଷ୍ମୀଙ୍କ ମନ୍ଦିରରେ ବୁଲି ଆସୁଛୁ, ଯେନ୍ଟାକି ଏଇଟା ତୁଳସୀ କ୍ଷେତ୍ରର ହେଲା ବଲଦେବ ଶ୍ରୀଜୀଉଙ୍କ ମନ୍ଦିର। ତ ଜୀଉଙ୍କର ଲକ୍ଷ୍ମୀ ମନ୍ଦିର ଏଇଟା। ଓ, ଶ୍ରୀଜୀଉଙ୍କର ମହାଲକ୍ଷ୍ମୀ ମନ୍ଦିର। ମହାଲକ୍ଷ୍ମୀ ମନ୍ଦିର। ବହୁତ ବଢ଼ିଆ। ଗଜଲକ୍ଷ୍ମୀ ପୂଜା, ମାଙ୍କୁ ଯିଏ ଦର୍ଶନ କଲା ତାର ମଙ୍ଗଳ ହବ ଏବଂ ତାର ଧନ ଧାନ୍ୟରେ ପରିପୂର୍ଣ୍ଣ ହବ ତା ଘର। ଆପଣମାନେ ଆସନ୍ତୁ, ଦୟାପ୍ରଭୁକୁ ଦର୍ଶନ କରନ୍ତୁ। ଏଇଟା ହେଲା କେନ୍ଦ୍ରାପଡ଼ାର ଯେନ୍ଟାକି ତୁଳସୀ କ୍ଷେତ୍ର, ବହୁତ ବଡ଼ ମନ୍ଦିର, ଶକ୍ତିପୀଠ, ଶ୍ରୀଜୀଉଙ୍କ ପୀଠ। ଆପଣମାନେ ଯଦି ଟାଇମ୍ ମିଳିଲା ବେଲେ ସିଓର ବୁଲି ଆସିବେ। ଆଉ ଏଇ ଜାଗାରେ ଆପଣମାନେ ଆନନ୍ଦ ବଜାର। ଏ ଜାଗାରେ ଭଗବାନ ରାମ, ବଳରାମ ଦେଖିପାରୁଥିବେ। ଆକ୍ଚୁଆଲିରେ ମନ୍ଦିର ଜାଗା ମାନକେ ଯଦି ଆପଣମାନେ ଆସବେ ବେଲେ ପୁରା ଗୁଟେ ଶାନ୍ତି ଲାଗ୍ସି। ଆଉ ଏବେ ଆପଣମାନକେ ଦେଖାମା ଆଉ ଗୁଟେ ମନ୍ଦିର, ଯେନ୍ଟାକି ଆପଣମାନେ ଦେଖିପାରବେ, ଏଇଟା ଗୁଟେ ମାଙ୍କର ମନ୍ଦିର। ଆଉ ମନ୍ଦିରର କଳା କାରୁକାର୍ଯ୍ୟ ବି ବହୁତ ସୁନ୍ଦର ଦେଖାଯାଉଛି। ଏଟା ଦେଖିପାରବେ, ଲେଫ୍ଟ ସାଇଡ୍ ହେଲା ଆନନ୍ଦ ବଜାର। ତ ଆନନ୍ଦ ବଜାରରେ ବି ଆପଣମାନକେ ଦେଖାମା ପ୍ରସାଦ ଖାଇଲା ବେଲେ। ଆଉ ଏବେ ଆଉ ଗୁଟେ ଆପଣମାନକେ ମନ୍ଦିର ଦେଖାମା, ଇ ଜାଗାରେ ଦେଖନ୍, ଯେନ୍ଟା କି ବୈକୁଣ୍ଠ ମନ୍ଦିର। ବହୁତଟେ ମାନେ ଛୋଟ ଛୋଟ ମନ୍ଦିର ବହୁତଟେ ଅଛେ ଇ ଜାଗାରେ। ଆଉ ଆକ୍ଚୁଆଲି ମନ୍ଦିର ଭିତରେ ଗୁଟେ ଅଲଗା ଶାନ୍ତି ଲାଗ୍ସି। ତୁଳସୀ କ୍ଷେତ୍ର ଆପଣ ଯେବେ ବି ଯଦି କେନ୍ଦ୍ରାପଡ଼ା ଆସବେ, ଟାଇମ୍ ମିଲଲା ବେଲେ ଜରୁର ଆସବେ ଇ ଜାଗାରେ, ବହୁତ ବଢ଼ିଆ ଲାଗ୍ବା। ହଁ, ଏନ ହେଲା ଆନନ୍ଦ ବଜାରରେ ଭୋଗ ଖାଇପାରିବେ। ଯଦି ଆପଣମାନେ ଯଦି ଇ ଜାଗାରେ ଯଦି ଯିଏ ବି ଆସିଛନ୍ ବେଲେ ପ୍ଲିଜ୍ କମେଣ୍ଟ କରିକିନା ଜଣାବ, ଆଉ ଆପଣମାନର ଏକ୍ସପିରିଏନ୍ସ ବି ଟିକେ କହବେ କେନ୍ତା ଲାଗଲା ଯେ। ଆପଣମାନେ ତ ମନ୍ଦିରର ଚାରିଆଡ଼େ ବୁଲଲେ ବହୁତ ବଢ଼ିଆ ବି ଲାଗିଥିବା। ଆରୁ ବଳଭଦ୍ର ଯେନ୍ଟା କି ଆମର ବଳଦେବ ଠାକୁର ବା ବଳରାମ ବି କହେସନ୍, ତ ତାଙ୍କୁ ତ ଦେଖିଲେ ଯେନ୍ଟା କି ପୁରୀରେ ଅଛନ୍ ତାଙ୍କର ସାନ ଭାଇ ଶ୍ରୀ ଜଗନ୍ନାଥ, ଆଉ କେନ୍ଦ୍ରାପଡ଼ା ବଳଦେବ ଜୀଉ ଯେନ୍ଟା କି ବଡ଼ ଠାକୁର ବି କହେସନ୍, ଇ ଜାଗାରେ ଅବସ୍ଥାନ କରିଛନ୍। ଇ ଜାଗାରେ ଆଉ ଗୁଟେ ମନ୍ଦିର ଦେଖି ପାରବେ, ଯେନ୍ଟା କି ହେଲା ତୁଳସୀ ମନ୍ଦିର। ତ ଆପଣମାନକେ ଦେଖାମା, ଏଟା ଯେନ୍ ଗେଟ୍ ଦେଖା ଯାଉଛେ ସେଟା ହେଲା ତୁଳସୀ ମନ୍ଦିର। ଆଉ ଇ ଜାଗାରେ ହେଲା ଯେନ୍ଟା କି ଆମର ଅବଢ଼ା ଭୋଗ ଦିଆଯାଏ, ତ ଆମେ ବି ଅବଢ଼ା ଭୋଗ ଖାଏମା। ଦେଖନ୍ କେନ୍ତା ନଉଛନ୍ ଯେ ଅବଢ଼ା। ତ ବହୁତ ଦିନ ପରେ ଅବଢ଼ା ଖାଏମା, ତ ଚାଲନ୍ ଆପଣମାନକେ ଦେଖାମା କେନ୍ଦ୍ରାପଡ଼ାର ତୁଳସୀ କ୍ଷେତ୍ରର ଅବଢ଼ା କେନ୍ତା ମିଠା ଲାଗ୍ସି ଯେ। ତ ଚାଲନ୍ ସାଙ୍ଗମାନ ସାଙ୍ଗରେ ଟିକେ ଅବଢ଼ା ଖାଏମା। ତ ଚାଲନ୍ ଯିମା, ହାତ ହୁତି ଧୋଇକିନା ସେ ଜାଗାରେ ବସ୍ମା। ତ ଆପଣମାନେ ଦେଖିପାରବେ, ବହୁତଟି ଭକ୍ତ ପୁରା ବସିଛନ୍ ଇ ଜାଗାରେ ଅବଢ଼ା ଖାଏବା ଲାଗି। ତ ଆମେ ବି ଇ ଜାଗାରେ ବସି ପଡ଼ମା, ଆର୍ ଅବଢ଼ା ଏଇଟା ସାଙ୍ଗମାନ ସାଙ୍ଗରେ ଏଇଟା ଗୁଟେ ଜାଗାରେ ଏଇଟା ମାଗିକିନା ଏଇଟା ଖାଉଛୁଁ। ତ ବହୁତ ବଢ଼ିଆ ଲାଗଲା ଅବଢ଼ା। ମନ୍ଦିରରେ ଆମେ ତ ଭୋଗ ଖାଇକିନା, ଏ ବ୍ରଦର, ମନ୍ଦିରରେ ପ୍ରସାଦ ଖାଇକିନା କେମିତି ଲାଗିଲା? ପ୍ରସାଦ ଖାଇଲେ ମତେ ପୁରୀର ପ୍ରସାଦ ଭଳିଆ ଲାଗିଲା। ବହୁତ ଖୁସି ଲାଗିଲା, ବଢିଆ ମନ୍ଦିର। ବଢିଆ ମନ୍ଦିର, ବହୁତ ବଢିଆ ଲାଗିଲା। ଆପଣମାନେ ଆସନ୍ତୁ ବୁଲି। ଆପଣମାନେ ବି ଏ ଜାଗାରେ ବୁଲି ଆସନ୍ତୁ, ଯୋଉଟା କି କେନ୍ଦ୍ରାପଡ଼ାର ତୁଳସୀ ଶ୍ରୀକ୍ଷେତ୍ର, ଜଗନ୍ନାଥ, ବଳଭଦ୍ର ଏବଂ ମା ଲକ୍ଷ୍ମୀଙ୍କର ଅବସ୍ଥାନ ଅଛି। ଗୋଟେ ଏଇଠି ଗୋଟେ ଫଟୋ ମାରିବା। ଓକେ। ଗୋଟେ କଥା। ତ ଫ୍ରେଣ୍ଡସ୍, ଆମର ବ୍ଲଗ୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା? ଯଦି ଆପଣମାନକେ ଆମର ବ୍ଲଗ୍ ଭିଡ଼ିଓ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ହେଇପାରିଲେ ସବସ୍କ୍ରାଇବ୍ କରିଦେବ। ଫେର୍ ଏନ୍ତା ନୂଆ ନୂଆ ଭିଡ଼ିଓ ନେଇକିନା ଆସ୍ମା। ଜୟ ହିନ୍ଦ।